କେତେ କେତେ ବୀର, କେତେ ଯେ ଯବାନ ଶହୀଦ ହେଇଗଲେ ଇ ମାଟି। No, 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 no. ଆମର India. Hello friends, welcome to my new vlog. ତ କେନ୍ତା ଅଛନ୍ ଆପଣମାନେ? I Hope, ଆଶା କରୁଛେଁ ଆପଣମାନେ ମସ୍ତ ତାଗଡ଼ା ଥିବେ ଆଉ ନିଜେ ନିଜେ ଘରେ ଥିବେ। ତ ଫେର୍ ନେଇକରି ଆନିଛେ ଆପଣମାନେ ଗୋଟେ ଶାନଦାର ଆଉ ଜବରଦସ୍ତ ବାଲା ଭ୍ଲଗ୍। ତ ବ୍ଲାଙ୍କ କରି ଚାଲ ଭ୍ଲଗ୍ କରିଦେମା ଷ୍ଟାର୍ଟ। ତ ଫ୍ରେଣ୍ଡସ୍, ଆପଣମାନେ ତ ଜାନିଥିବେ, ଏଇଟା ଗୋଟେ ବହୁତ ଭଲ୍ ଦିନ ଏ, ଯେନ୍ଟାକି ମତେ ବହୁତ ଖୁସି ଲାଗୁଛି। ଆଉ ଇ ଦିନକେ ହିଁ ବହୁତ ଲୋକ ଆମର ୱେଟିଂ କରିଦିସନ୍। ତ ଆଜି ହଉଛି ଅଗଷ୍ଟ 15 ତାରିଖ, ଯେନ୍ଟାକି 1947 ମସିହା ଅଗଷ୍ଟ 15 ତାରିଖ ଦିନ ଆମର ଭାରତ ସ୍ୱାଧୀନ ହେଇଥିଲା। ତ ବହୁତ ବୀର ଯବାନ ମାନେ ଆମର ଦେହକେ ତ୍ୟାଗ କରି କରି ଆମର ଭାରତକେ ଫିରାଇ ଆନିଛନ୍। ତ ତାକର ଲାଗି ପଦେ ଜୟ ହିନ୍ଦ। ଆଉ ହଁ, ଆଜି ବହୁତ ପିଲାମାନେ ସ୍କୁଲ କଲେଜକେ ଅଗଷ୍ଟ 15 କରି ଯିବେ, ଆଉ ମୁଇଁ କେନ୍ ଆଡ଼େ ଯାଇ ନି ପାରେ, କେନ୍ ବୋଇଲେ ଆମର କଲେଜ ନି ଖୁଲବାର ତାଲି। ତ କାଣା କର୍ମା କହ, ଭାଗ୍ୟ ହିଁ ଖରାପ ହେ। ବେଲେ ଆମର ME ସ୍କୁଲକେ ଯିମି, ଯେନେ ମୁଇଁ ପଢୁଥିଲି, ମୂଳ ଦିନୁ ଯେନେ ପଢି ଆସିଛେ, ତ ସେନ୍କି ଯିମା, ଆଉ ହେନ ତେହେଲକା ମଚାମା ଭାଇ। ତ ଭିଡ଼ିଓ କଣ୍ଟିନ୍ୟୁ, ଜାଣା ସବୁ ଆଗକେ ମୁଇଁ ଦେଖାତେ ଯାଉଛେଁ। A few moments later. ତ ଏଇଟା ଆମେ ସ୍କୁଲର ଗେଟ୍କେ ପହଞ୍ଚି ଗଲୁ। ଆଉ ଦେଖିପାରୁଥିବ, ଯେନ୍ଟାକି ଆମର ଗେଟ୍ର ଆଗରେ ଅଛେ ଗଣେଶ ବାବା, ସରସ୍ୱତୀ ମାତା ଆଉ ଆମର ଭାରତ ମାତା। ତ ଯେନ୍ ଯେନ୍ ପୂଜା ବିଲ ହେସି ଆମର ସ୍କୁଲରେ, ସେମାନଙ୍କର ହିଁ ଫଟୋ ଅଛି। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଫାଇନାଲି ଆମେ ଆମର ME ସ୍କୁଲକେ ପଳେଇ ଆସିଲୁନ। ତ ଯିମା ଆଉ ଆପଣମାନଙ୍କୁ ଦେଖୁଛେ କେନ୍ତା ଆମର ଅଗଷ୍ଟ 15 ପାଳନ କରସୁଁ। ତ ଚାଲ। ଆମର ଇଣ୍ଡିଆ। ओ देश मेरे, तेरी शान सबके। जन गण मन अधिनायक जय हे भारत भाग्य विधाता। पंजाब सिंध गुजरात मराठा द्राविड उत्कल वंगा। विंध्य हिमाचल यमुना गंगा उच्छल जलधि तरंगा। तव शुभ नामे जागे, तव शुभ आशीष मागे, गाहे तव जय गाथा। जन गण मंगलदायक जय हे भारत भाग्य विधाता। जय हे, जय हे, जय हे। जय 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 हे। স্বাধীনতা দিবস কে জয়! স্বাধীনতা দিবস কে জয়! মহাত্মা গান্ধী কি জয়! মহাত্মা গান্ধী কি জয়! ভারত মাতা কি জয়! ভারত মাতা কি জয়! तिरंगा झंडा की जय! तिरंगा झंडा की जय! नेहरू की जय! नेहरू की जय! सुभाष चंद्र बोस की जय! सुभाष चंद्र बोस की जय! लाल बाल पाल की जय! लाल बाल पाल की जय! भाई की जय! भाई की जय! सरदार वल्लभ भाई पटेल की जय! सरदार वल्लभ भाई पटेल की जय! वीर सुरेंद्र साय की जय! वीर सुरेंद्र साय की जय! लाल बहादुर शास्त्री की जय! लाल बहादुर शास्त्री की जय! जय जवान! जय जवान! जय किसान! वंदे मातरम! वंदे मातरम! इंकलाब जिंदाबाद! इंकलाब जिंदाबाद! देश का रक्षा कौन करेंगे? हम करेंगे, हम करेंगे! देश का रक्षा कौन करेंगे? हम करेंगे, हम करेंगे! ଆମର୍ ମହାମନୀଷୀ ପୂର୍ବସୂରୀମାନେ ଆମର୍ ସ୍ୱାଧୀନତା ଦେବାର୍ ଲାଗି ବହୁତ ମାନେ ଝାସ ଦେଇଛନ୍ ଆଉ ଇଂରେଜମାନଙ୍କର ସାଙ୍ଗେ ଲଢ଼ିକରି ମହାତ୍ମା ଗାନ୍ଧୀଙ୍କର ଅହିଂସା ଅସହଯୋଗ ଆନ୍ଦୋଳନରେ ଏଡ଼େ ବଡ଼ ଭାରତବର୍ଷ ଆଜ୍ ଆମର୍ 1947 ଅଗଷ୍ଟ 15 ତାରିଖ ଦିନେ ସ୍ୱାଧୀନତା ପ୍ରାପ୍ତି ହେଲା। ହସୁଥିଲା ଫେର୍ ହସି ଦେବାରେ ଆମର୍, ଆମର୍, ଆମର୍ ଇଣ୍ଡିଆ। ହସୁଥିଲା ଫେର୍ ହସି ଦେବାରେ ଆମର୍ ଇଣ୍ଡିଆ। ହସୁଥିଲା ଫେର୍ ହସି ଦେବାରେ ଆମର୍ ଇଣ୍ଡିଆ। ବୁନିଆ ଖାଇ ଦେଖିପାରୁଥିବ ଏଇଟା। ଏନ୍ତେ ଦେଇଛନ୍ ତମକୁ ବୋ। ହଁ, ହଁ। ଇଟା ଦେଖ, ଡୁମରା ହେଇଗଲା ନ। ହାଇ ଗାଇସ୍, ଆମେ ବୁନିଆ ଖାଉଛୁ। ଦେଖିପାରୁଥିବ, କୋଠମାଲ କଲେଜନୁ ଆସିଛେ। ବୁନିଆ ଖାଉଛୁ ଆମେ। ଖେର୍, ଖେର୍, ଲୁଦ୍ର। ଲେକିନ୍ ସିଙ୍ଗଡ଼ା ସୁଙ୍ଗଡ଼ା ଆନି ପକେଇଛେ ରେ, ଏଇଟା ଏନ୍ତି ରେ। ବ୍ଲଗ୍ ବନା ବୋଲେ ମୁଇଁ ଟିକେ ବାଲ୍ ଲାଡୁ ଇ ଯେ ମା। ବାଲ୍ ଲାଡୁ ଇ ଯେ ନା। ଏ ବାବୁ, କିଆ ରେ? ଏତ୍କି ଦେଇଛନ୍ ବୋ। ଅଧା କେଜି ଲେଖା ହେବା। ଆଚ୍ଛା। No, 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 no. ତ ଫ୍ରେଣ୍ଡସ୍, ଫାଇନାଲି ଆମେ ପଲେଇ ଆସ୍ଲୁନ ଆମର୍ ଅଗଷ୍ଟ 15 କରି କରି। ତ ବହୁତ ମଜା ଲାଗଲା। ଆଉ ହଁ, ଇ ବର୍ଷ ଫାର୍ଷ୍ଟ ଟାଇମ୍ ଆମର୍ ଗାନ ଗେହ୍ନା କାଟା, ଗେହ୍ନା କାଟା କଲେ, ତ ବହୁତ ମଜା ଲାଗଲା ଭାଇ ଦେଖବାର୍ କେ ଭିଲ। ତ ଫ୍ରେଣ୍ଡସ୍, ମୁଇଁ ଏখানে ଗୀତ୍ ଟି ଗାଇମି ଆମର୍ ଯେନ୍ଟା କି ଅଗଷ୍ଟ 15 ଲାଗି, ତ ଭଲ୍ ଲାଗଲେ କମେଣ୍ଟ କରବ, ବାକି ହେତ୍କି ବି ନି ପଏଣ୍ଟ କରି, ତ ହେଥିର୍ ଲାଗି। ହୋ, ଆମେ ଭାରତବାସୀ, ଆମର୍ ଝଣ୍ଡା ତିରଙ୍ଗା, ଇ ମାଟିର୍ ବହି ଯାଉଛେ ଯମୁନା ଆର୍ ଗଙ୍ଗା। କେତେ କେତେ ବୀର, କେତେ ଯେ ଯବାନ ଶହୀଦ ହେଇଗଲେ ଇ ମାଟି। ହୋ, ତିନ୍ ସିନା ଯିବା, ପାଞ୍ଚ ନା ଥିବା, ନାଇଁ ଭୁଲି ହୁଏ ତ କିଛି। ଏ ମୋର୍ ଭାରତ ମା, ଭାରତ ମା। ଆଉ ହଁ, ଆଶା କରୁଛେଁ ଏଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଭିଡିଓଟାକେ ଇନ ଏଣ୍ଡ କରିଦେମା। ଆଉ ମୁଇଁ ମୋର୍ ଫ୍ରେଣ୍ଡସ୍ ମାନଙ୍କୁ ଏତିକି କହେମି କି ଚ୍ୟାନେଲ୍କେ ନୂଆ କରି ଆସିଲେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ତ ଫେର୍ ଥରେ ଦେଖମା ଆଉ ଗୋଟେ ନେକ୍ସଟ ବ୍ଲଗ୍ରେ। ତ ମୁଇଁ ରହିଲି, ଜୟ ମା ସମଲେଇ।